ଏଡ଼େ ହେଲାନ। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କୁ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲସେ ଥିବେ, ମୁଇଁ ବହୁତ ଭଲସେ ଅଛେଁ। ତ ଆଜିର ଗୋଟେ ଫେର୍ ଛୋଟିଆ ଭିଡ଼ିଓରେ ବହୁତ ବହୁତ ସ୍ୱାଗତ। ଆର୍ ଭିଡ଼ିଓ ଯଦି ଭଲ ଲାଗବା ଲାଇକ୍, ସେୟାର, କମେଣ୍ଟ କରବେ। ଚ୍ୟାନେଲ୍ ଯେନ୍ମାନେ ନୂଆ ଥିବେ ସେମାନେ ସବସ୍କ୍ରାଇବ୍ କରବା ବିଲକୁଲ ନାଇଁ ପାସରିବେ। ତ ଫ୍ରେଣ୍ଡସ୍, ଇଟା କିନି ଆମେ ବାହାରିଛୁଁ, ଗାଧେଇ ଯିମା ଆଜି କିନି ଆମର ବନ୍ ଦେଖବେ ଆପଣମାନେ। ତ ଆଜି କିନି ମୋବାଇଲ ଧରିକରି ଯିମି ବୋଲି ଭାବିଛୁଁ। ତ କେତେ ସୁନ୍ଦର ହେଇଛେ ଆମର ବନ୍ଟା ଯେ, ଦେଖିବେ ହେଲେ ଆପଣମାନେ। ଆମେ କେନ୍ତା ଜାଗାରେ ଗାଧା ଗୁଧି କରୁଛୁଁ ଯେ। ତ ଭିଡ଼ିଓ କଣ୍ଟିନ୍ୟୁ କରିଥିବେ। ଆଜିକା ଗାଧେଇ ଯିମା ବନ୍କେ। ତ ଫ୍ରେଣ୍ଡସ୍, ଇଟା କିନି ବାହାରି ଗନୁ ଆମେ। ତ ଦେଖିପାରୁଥିବେ, ଆମର ପୁରା କିନି ପାଟୁଆଲି ଇଟା ଆମେ ସମସ୍ତେ ଯାଏସୁଁ ବଲେ। ତ ଆଉ କିନି ଆଜି କିନି ମୋର୍ ପିଲାକେ ନେଇ ନିଏନ, ଛୋଟ ବାବୁକେ, ତାହାକେ ବହୁତ ଟିକେ ଥଣ୍ଡା ହେଇଯାଇଛେ, ନାଇଁ ତ ତାହାକେ ବି ଟିକେ ଗୁଧେଇ ଦେଇଥିଲି। ଇଟା ପାଣି ପୁଡ଼ା ନାଇଁ ଆସବାର୍ କିନି, ବେଲେ ଟିକେ ନେଇକରି ଗୁଧେଇ ଦଉଥିଲି ତାହାକେ। ଦିନେ ବଲେ ତ ଦିନେ ନେଇଛେ ମନକେ। ଆଉ ଇଟା ବାକି ଘରେ ଗାଧୁଥିଲା। ଆଉ ଇଟା ଦେଖନ୍, ଆମର ପାଖ୍କେ ଆସିଗନୁ ନ। ଆର୍ କିନି ବର୍ଷା ପାଗର ଲାଗି ବୋଲି କରି କିନି ପୁରା ନି କହନ୍, ପୁରା ଜଙ୍ଗଲ ଏନ୍ତା ହେଇଯାଇଛେ ପୁରା, ଦେଖିପାରୁଥିବେ, ପୁରା ଜଙ୍ଗଲ ଭିତରକେ ଗଲା ଏନ୍ତା ହେଇଛେ। ଆଉ ଇଟା ଦେଖନ୍, ବନ୍ଧକେ ପହଞ୍ଚିନା। ଆଉ ଇଟା ଗୁଟେ ବନ୍ଧ, ଆଉ କିନି ସାଇଡ୍ରେ ଗୁଟେ ଅଛେ। ଆଉ ଇଟା କିନି ଆମର ଆଗେ ଗୁଟେ ଯେନ୍ ଅଛେ କେ, ହେଟା ବି ବନ୍ଧ। ତ ଇଟା ଦୁଇଟା ଖୁଦାନ୍ ଅଛେ ଆର୍ ଗୁଟେ ବନ୍ଧ ଅଛେ। ଆଉ ଇଟା ଦେଖ କେତେ ଶାଗ୍ ହେଇଛେ, ଦେଖ, ଇଟା ଚୁକୁଡ଼ା ଶାଗ୍ କହେସନ୍। ଆଉ ଆପଣମାନଙ୍କର ଆଡ଼େ କାଁ ଶାଗ୍ କହେସନ୍, ମତେ କମେଣ୍ଟ ବକ୍ସରେ କମେଣ୍ଟ କରବେ। ଆମର ଆଡ଼େ ତ ଚୁକୁଡ଼ା ଶାଗ୍ ବୋଲସୁଁ। ଏତେ ଚୁକୁଡ଼ା ଶାଗ୍ ହେଇଛେ ଯେ ନି କହନ, ବହୁତେ ଚୁକୁଡ଼ା ଶାଗ୍ ହେଇଛେ। ଆଉ ଇଟା ଦେଖ, ଯେନ୍ ପାଏନ୍ ଟିକେ ବର୍ଷିଲା କିନି, ଜାଲ୍ ବୋଲେ ଜାଲ୍ ଦେଇଦେଲେ ନ, ଇନ ମାଛ ଲାଗବେ ବୋଲି କରି। ଇଟା ପାଏନ୍ ପଲାସି କିନି ଜାଗାରୁ ଯେନ୍ ଗାଧସୁଁ ଆମେ, ଇଟା କିନି ଗାଧଲା ଆଡ଼ୁ କିନି ଇଟା ବନ୍ଧକେ ଯିବା, ଇଟା ବଡ଼ ବନ୍ଧଟେ। ଆଉ ଆପଣମାନକେ ଦେଖଉଛେଁ କେତେ ଶାଗ୍ ହେଇଛେ ଯେ, ପୁରା କୋଲମୋ ଶାଗ୍ କିନି ନି କହନ, ପୁରା ବନ୍ଧେ ଭର୍ତ୍ତି ହେଇଯାଇଛେ ଦେଖୁନ୍। ଇଟା ବାକି ଯାହା ଦେଖୁଛନ୍ କିନି ସବୁ ଇଟା କିନି କୋଲମୋ ଶାଗ୍ ଏକା। ଆଉ ଏବେ କିନି ଇଟା ମୁଇଁ ତୁଲମି ବୋଲେ ତ ଶାଗ୍ ଟିକେ କିନି ନି ଖାଇଲେ ମତେ ଭଲ୍ ନାଇଁ ଲାଗ୍ବା ଜାନିଛ କେଁ। ଆର୍ କୋଲମୋ ଶାଗ୍ର ତ ନି କହନ ଯେନ୍ତା ଟେଷ୍ଟ ଲାଗୁଛେ ଯେ। କାହା କାହାକେ ପସନ୍ଦ ଲାଗ୍ସି କୋଲମୋ ଶାଗ୍ ଯେ ମତେ କମେଣ୍ଟ ବକ୍ସରେ କମେଣ୍ଟ କରବେ। ମତେ ତ କୋଲମୋ ଶାଗ୍ ବହୁତ ଭଲ୍ ଲାଗ୍ସି। ମୁଇଁ ତ ପହେଲା ପହେଲା କିନି ନାଇଁ ଖାଉଥାଇ କୋଲମୋ ଶାଗ୍। ଇନକେ ଆସ୍ଲା ପରେ କିନି ଯେତେବେଲେ ମୋର୍ ଶାଶୁ ଘରକେ ଆସ୍ନି କିନି, ଗଲା ବର୍ଷେ 2-3 ବରସ୍ ଗଲା ଆର୍ କିନି ତାର୍ ମାନେ ହେତକର୍ ଖାଇ ଦେଖିନି ଯେ କିନି ତାର୍ ଟେଷ୍ଟଟା ଜାନ୍ନି ଯେ କିନି ତ ଖାଉଛେଁ, ନାଇଁ ତ ବିଲକୁଲ ଭି ନାଇଁ ଖାଉଥାଇ। ଆଉ ସତ୍ କହବାକେ ଗଲେ କିନି ଯେନ୍ଟା ନାଇଁ ଖାଇବ କିନି ସେଥିର୍ ଟେଷ୍ଟ କାଣା ଜାନ୍ବ କହ? ଖାଇଲେ ଯାକ ଟେଷ୍ଟ ଜାନ୍ବ ଯେ କିନି, ସେଥିର୍ ଟେଷ୍ଟ ଗୁଟେ କେନ୍ତା ଅଛି ବୋଲିକରି। ହେତକର୍ ଇଚ୍ଛା ଲାଗ୍ବା ବେଲେ ଖାଇବ। ଆଉ ମାନେ ମୁଇଁ ଜରି ଗୁଟେ ଧରିକରି ପଲେଇ ଆଇସିଛେଁ, ଜାନିଛ କେଁ, ତାର୍ କସ୍ ଲାଗି ଯାଏସି କିନି, ବେଲେ ହେଥିର୍ ଲାଗି ଜରି ଗୁଟେ ଧରିକରି ଆଇସିଛେଁ। ଆଉ ଜରି ଥି ଜରି ମତେ ତୁଲବାର୍ ଅଛି ବୋଲେ ତ ଯେତେ ହେବା ତାର୍ ମାନେ ଆମର୍ ଫ୍ୟାମିଲିକେ। ତ ମତେ ତ ବହୁତ ପସନ୍ଦ ଲାଗ୍ସି। ଆର୍ କିନି ଶାଗ୍ ଏନ୍ତା ଲହସା ଲହସା କରି ହେଇଛେ ଯେ ନି କହନ, ପୁରା ଲୁସ୍ ଲୁସ୍ ହେଇଯାଉଛେ ପୁରା। ଶାଗ୍ଟା ଦେଖିଦେଲେ ପୁରା ମନ୍ଟା ଖୁସ୍ ଲାଗିଯାଉଛେ। ଆଉ ଆମର୍ ବନ୍ଧଟା ଦେଖିପାରୁଥିବେ କେତେ ପୁହୁରା ହେଇଛେ, ପୁହୁରା ବେଲେ କିନି ପଦ୍ମ ଗଛର ଲାଗି ବୋଲି କିନି ପୁହୁରା ହେଇଯାଇଛେ। ବହୁତେ ପୁରା ପଦ୍ମ ଗଛ ପୁରା ଚାପି ଦେଇଛେ। ଆର୍ କିନି ବନ୍ଧ ଭିତରେ ଆମେ ତ ଗାଧି ବି ନି ପାରବାର୍, ଖୁଦାନରେ ଗାଧସୁଁ। ଆଉ ଏଟା ଦେଖ, ଏତେ ଶାଗ୍ ତୁଲଲି ଫ୍ରେଣ୍ଡସ୍ ମାନେ, ଆଉ କିନି ଏଟା ଗାଧି କରି ବାହାରି ଗନୁନ। ଆବେ ଆଉ ଯିମା ଏବେ। ଆଉ ଦେଖିପାରୁଥିବେ କେନ୍ତା ପଦ୍ମ ଫୁଲ୍, ପଦ୍ମ ଫୁଲ୍ ତ ନି ଥାଇ, ଖାଲି ପତର୍ ପତର୍ ଥିଲା। ଆଉ ଏଟା ଆମର୍ ଚିଲ୍ଲର୍ ପାର୍ଟି ମାନେ ଆଗେ ଆଗେ ଅଛନ୍। ଦେଖନ୍ କେତେ ତାର୍ ମାନେ ମୋର୍ ପିଲା ଚାଲେ ବି ନି ଜାନିଛ କାଁ, ଏତେ କାଦୋ ରାସ୍ତାରେ ବି ନି ସେ ବିଚରାଟା ସାଇକେଲ୍ ଆନୁଛେ। ତ ଆମର୍ ଗାଁ ଗଲି ରାସ୍ତା ଦେଖନ୍ ଏଟା କେନ୍ତା ହେଇଯାଇଛେ ଯେ ନି କହନ, ପୁରା କେତେ ଅସୁବିଧା ହଉଛେ ଏଟା। ବେଲେ ନାନା ଘର୍ ଗୁଟେ ଛତ୍ ପକାବେ କିନି ବେଲେ ସେମାନେ ଏଟା ଆନୁଛନ୍ ବାଏଲ୍ ବୁଲି ବେଲେ କିନି ସେଥିରେ ବୋଲିକି ରାସ୍ତା ମାନେ ପୁରା କିନି ଭଲ୍ ନାଇଁ ହେବାର୍। ମୁଇଁ ଆପଣମାନକେ ଦେଖେଇଦେମି କେନ୍ ନାନା ଘରେ ଛତ୍ ପକାବି ଯେ। ଆଉ ଏଟା କିନି ଆସ୍ନୁ ଆର୍ କିନି କପଡ଼ା କୁପଡ଼ି ଭିତରେ ଏକା ଶୁଖେଇଦେମା ବଏନୁ। ଆର୍ କିନି ବର୍ଷା ପାଗ୍ ଧରିଛେ ବେଲେ କିନି ସେଥିର୍ଲାଗି ବର୍ଷି ଦେବା ବେଲେ ଫେର୍ ତ ହଇରାଣ ହେବ। ଆଉ ଇ ଲୁକେ ଦେଖ କାମ୍ ବୁଦା କରୁଥିବ ଆର୍ ଫେର୍ ଆସ୍ବ କପଡ଼ା ନିକେ ବେଲେ କିନି ନାଇଁ ପୁଷେ ବଏନି। ଆର୍ କିନି ଇ ଜାଗାରେ ଦେଇଦେମା ଏକା ବଏନି, ଆମର୍ ଯେନ୍ ନିକେ ବାଢ଼ା ଯେନ୍ ଲଗା ହେଇଛେ ଯେନ୍। ତ ଇ ସାଇଡ୍ରେ ସାଇଡ୍ ଦେଇଦେମା ବୋଲୁଥିନି। ଆଉ କିନି ଇଟା ନାନୀ କିନି ଚିପି ଚିପି ଫିକୁଛନ୍ ବୋଲେ ତ ଉପରୁ ଅଧା ଉପରେ ଶୁଖାବେ, ଅଧା ମୁଇଁ ତଲେ ଶୁଖେଇ ଦଉଛେଁ ଏଠାନେ, ଆମର୍ ଏଠାନେ। ଆର୍ ଏଟା ମୋର୍ ଝି କିନି ମୋର୍ ପୁଅ ନେ ଲାଗୁଥିଲା ଜାନିଛ କାଁ, ତାର୍ ଦଦା ନେ ଲାଗୁଥିଲା। ନି କହନ, ଏଟା ଗୁଧେଇ ନି ନେଇ ଯେ ଏଟା କିନି ଏତେ ରିସ୍ମି ହେଇଯାଉଛେ ଜାନିଛ କାଁ, ମତେ କାଁ ହେଲା ଯେ ଗୁଧେଇ ନି ନେଲ ବୋଲୁଛେ। ତାକେ ଥଣ୍ଡା ହେଇଯାଇଛେ ଆର୍ କାଣା ଗୁଧେଇ ନେମୁ କହ ବନକେ। ତ ଟିଉସନ୍ ଯାଇଥିଲା ବେଲେ କିନି କଲେ କଲେ ପଲେଇ ଗନୁ ବେଲେ କିନି ସେ ତ ବିଚରି ଅଧା ବାଟ୍କେ ଯାଇକରି ନି କହନ ତାର୍ ରାଗ ଥମ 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 ହେଇଯାଏସି। ଆର୍ କିନି ତାର୍ ମାନେ ତାର୍ ମା'କେ ତ ନି କହନ ପୁରା ଡରେଇ ଦେସି ପୁରା। ମତେ ତ ନାଇଁ ଡରନ୍ ଜାନିଛ କାଁ, ମୋର୍ ଝି ମତେ ନାଇଁ ଡରନ୍। ତ ମତେ କାଣା ଡରାବେ, ମୁଇଁ ପୁରା ଧମକେଇ ଦେସି ଜାନିଛ କାଁ। ତାକର୍ ମମି ଟିକେ ହେତେ ଧମକେଇ ନାଇଁ ପାରନ୍ ଜାନିଛ କାଁ, ବେଲେ ସେଥିର୍ଲାଗି ତାକର୍ ମମିକେ ଡରେଇ ଦେସନ୍। ଆର୍ କିନି ସେଟା ଚିଡ଼ଚିଡ଼ି ହେଇ ଦିଶୁଥିଲି। ମୋର୍ ପିଲା କିନି କ୍ୟାମେରା କରୁଥିଲା କିନି, ସୁଟ୍ କରୁଥିଲା ବେଲେ କିନି ତାହାକେ ବହୁତ ଡିଷ୍ଟର୍ବ କରୁଥିଲେ। ତ ମୁଇଁ ଡାକି ଦଉଛେଁ ରହ ତାକର୍ ବାପାକେ ବୋଲିକରି କହୁଥିନି। ତ ବିଚିରି ନାଇଁ ମାନେ ଜାନିଛ କାଁ, ତାହାକେ ଯେତେ ଜାଣା କହେଲେ ବି କିନି ସେ ନାଇଁ ମାନେ। ତ ଏଇଟା କିନି କେତେ ପାଏନ୍ ଥିଲା ଜାନିଛ କାଁ, ଚିପି ଚିପି ଇଟା ତାର୍ ମାନେ ମୁଇଁ ସୁଖାବାକେ ପଡୁଛେ। ଆଉ ଆଜି ମୁଇଁ ଶାଗ୍ ତୁଲନି ବେଲେ ନାନୀ ଏକା କାଚିଲେ ଆର୍ କିନି ଚିପିଛନ୍ କିନି। ବେଲେ ବହୁତେ ପାଏନ୍ ଥିଲା ବେଲେ କିନି ଚିପି ଚିପି ନାଇଁ ସୁଖାବ ବେଲେ କିନି ବର୍ଷା ମାସେ ତ ଜାନିଛନ୍ କେନ୍ତା ଅସୁବିଧା ହେସି କପଡ଼ା ସୁଖା ଯେ। ତ କପଡ଼ା ବିଲକୁଲ ଏକା ନାଇଁ ସୁଖେନ ଆରୁ ହେନ୍ତା ଏକା ହେବା। ତ ଏଇଟା ଦେଖ ମୋର୍ ଝି କେନ୍ତା ହଉଛେ ଯେ। ଆଜି ବଲବାକେ କିନି ବୋର୍ ବୁଟା ବି କାଚି ଦେଇଛନ୍। ତ ଚାଲନ୍ ମୁଇଁ ଆପଣମାନକେ ଶାଗ୍ ଦେଖଉଛେଁ କେନ୍ତା ଆମର୍ କେତେ ହେଇଥିଲା ଶାଗ୍ ଯେ। ଆଉ ଏଇଟା ଦେଖନ୍ ଶାଗ୍ କେତେ ହେଇଛେ ଯେ, ଇଟାକେ ତ ରାନ୍ଧମି କି ଡାଲ୍ରେ ରାନ୍ଧବାର୍ ଅଛେ କି ଭାଜବାର୍ ଅଛେ ମୁଇଁ ବି ନାଇଁ ଜାନୁଛେଁ। ତ ଜାଣା ହେବା ମୁଇଁ ଆପଣମାନକେ ଦେଖେଇଦେମି। ବସ୍ ଖାଲି ଇଟା ଦେଖିଥନ୍, ଏତେ ଶାଗ୍ ହେଇଛେ ଆମର୍ ବନ୍ଧେ। ଆମର୍ କେତେ କଲମୋ ଶାଗ୍ ହେଇଥିଲା, କେତେ ସୁନ୍ଦର୍ ହେଇଛେ ଦେଖୁନ୍, ପୁରା ମସ୍ତ ହେଇଛେ କି ନାଇଁ କହ। ତ ଏତେବେଲେ ଭିଡ଼ିଓକେ ଦେଖୁଛନ୍ ଆର୍ ଭିଡ଼ିଓକେ ଯଦି ଲାଇକ୍ ନାଇଁ କରବାର୍ ବେଲେ ପ୍ଲିଜ୍ ଲାଇକ୍ ଟେ କରିଦିଅ। ଆଉ ଯେନ୍ମାନେ ନୂଆ ଅଛନ୍ ସେମାନେ ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ପାସରିବେ ନାଇଁ, ସବସ୍କ୍ରାଇବ୍ ଟିକେ କରି କରି ଯାଅନ୍। ଆଉ ଏଇଟା ଦେଖନ୍ ମୋର୍ ଫାଇନାଲି କିନି ରାନ୍ଧିଦେନି ବୋଲେ ତ ଶାଗ୍ ଟିକେ ନ ରାନ୍ଧିଛେଁ, ବେଶୀ ବି ନାଇଁ ରାନ୍ଧି, କମ୍ ନ ରାନ୍ଧିନି। ଆର୍ କିନି ମା କହିଲେ କି ଦାଲ୍ରେ ଟିକେ ଲଗା ଆର୍ ରାନ୍ଧ ବୋଇଲେ, ଚନା ଦାଲ୍ରେ ନିକେ ଆମର୍। ତ ଦାଲ୍ରେ ମତେ ଲଗାଲେ ଭଲ୍ ନାଇଁ ଲାଗେ, ହେଲେ କିନି ତାକର୍ ମାନକର୍ ପସନ୍ଦର ବୋଲିକରି ମୁଇଁ ରାନ୍ଧି ଦେଇଛେଁ। ଦେଖନ୍ ଏଇଟା ଚନା ଦାଲ୍ରେ ରନ୍ଧା ହେଇଛେ। ତ କାହା କାହାକେ ଚନା ଦାଲ୍ରେ ରାନ୍ଧିଲେ ଭଲ୍ ଲାଗ୍ସି କଲମୋ ଶାଗ୍, ମତେ କମେଣ୍ଟ କରବେ। ମତେ ତ ଭଲ୍ ନାଇଁ ଲାଗେ। ଆଉ ଏଇଟା କିନି ଭାତ ଦେଖନ୍, ଭାତ ହେଇଛେ। ଆରୁ କିନି ବସ୍ ଆଜିକା କିନି ବନ୍ଧା ଭାଜିଥିନି ବୋଲେ ତ ଯେନ୍ତା ଖୁରୀରେ ଦେଖି ପାରୁଥିବେ, ବନ୍ଧାଟା ଭାଜିଥିନି ସରିଗଲାନ। ଆଉ କିନି ଏଇଟା ଦେଖ ଦୁଇପହରିଆ ଟାଇମ୍ ହେଇଯାଇଥିଲା, ଦୁଇପହରିଆ ବେଲେ 1-1:30 ବାଜି ଯାଇଥିଲାନ। ଆର୍ ମୋର୍ ପିଲା କିନି ପଲେଇ ଆସିଥିଲା ପାଏନ୍ ବର୍ଷୁଥିଲାରୁ। ବେଲେ ସେ ନାନା ଘର ବାଏଲ୍ ବୁଲି ଆନୁଛନ୍ ବୋଲି କହିଥିନି ନି ଆପଣମାନକେ, ତ ସେଟା ଦେଖବାର୍ ଲାଗି କିନି ପଲେଇ ଆଇସନ୍ ଦୁହିଟା। ଆଉ ରିହାନ ତ ଦେଖ ଏଡ଼କି ବଡ଼୍ ହେଲାନ ବି କିନି ସେ ଟ୍ରାକ୍ଟରର ଆବାଜ୍ ଶୁନଲେ କିନି ପଲେଇ ଆଏସି ଘରୁ, ଜାନିଛ କେଁ? ଏଇଟା ଦେଖନ୍ ସେ ଛତ୍ ପଡ଼ବା ଯେ। ଆଉ ବର୍ଷା ମାସେ କିନି ବହୁତ ଅସୁବିଧା ହେସି ଏନ୍ତା ବାଏଲ୍ର କାମ୍ ମାନେ ବୋଲେ ତ ଘର୍ ଦୁଆର୍ ବନାବାର୍ଟା। ହେଲେ କାଁ କରବ କହ, ସୁବିଧା ଅସୁବିଧା ବୋଲିକରି ଗୁଟେ ଜଣେକର୍ କଥା ଅଛେ। ତ ସେମାନକର୍ ଅସୁବିଧା ଥିଲା ଯେ ନାଇଁ ପକେଇଥାଇ, ନାଇଁ ତ ପକେଇ ସାରିଥିନ ବହୁତ ଦିନୁ। ଆଉ ମୋର୍ ପିଲା କେତେ କୁରକୁରି ଧରିଛେ ଦେଖ। ଆରୁ ଦେଖୁଛ କାଁ, ଏଇଟାକେ ମୁଇଁ ତାକେ ଗାଲି ଦଉଥିନି, କେହିଁ ଆଇସୁ ତୋର୍ ବାପା ଦେଖବୁ ତ କେନ୍ତା ଗାଲି ଦେବେ ବୋଇନି। ଗାଲିକେ ଧରି ନେଇଛି, ଫିର୍ ବି ନାଇଁ ମାନେ ଜାନିଛ କାଁ? ବିଲକୁଲ ଭି ନାଇଁ ମାନେ। ତାହାକେ ଯେତେ ତମେ ପିଟ କି ଜାଣା ଗାଲି ଦିଅ, ଜାଣା ଭି କର, ବିଲକୁଲ ଭି ନାଇଁ ମାନେ। ମୋର୍ ରିହାନ ତ ଟିକେ ହେଲେ ମାନୁଥିଲା, ଏଇ ପିଲା ତ ବିଲକୁଲ ନାଇଁ ମାନବାରେ ବୁଆ। ମୋର୍ ରିହାନ ଟିକେ ବୋଲି ନାଇଁ, ସେ ବହୁତ କଥା ମାନୁଥିଲା ଜାନିଛ କାଁ? ଛୋଟ୍ ବେଲେ ବିଲକୁଲ ଭି ଦୁଷ୍ଟାମି ନାଇଁ ସେ ପିଲାଟା ଥିଲା। ଏଭେ ଟିକେ ଟିକେ ପଛକରେ ଦୁଷ୍ଟାମି କରସି, ବଡ଼୍ ହଉଛେ ବୋଲିକରି, ନାଇଁ ତ କିନି ଛୋଟ୍ ବେଲେ ବିଲକୁଲ ନାଇଁ ହେନ୍ତା ମତେ ତଙ୍ଗ ଭି ନାଇଁ କରୁଥାଇ। ଇ ପିଲା ଯେତେ ମତେ ତଙ୍ଗ କରସି ଜାନିଛ କାଁ? ବର୍ଷା ହେଲେ ବାହାରକେ ପଲେଇ ଆଉସି ଛତା ଧରିକରି, ଆର୍ ତାର୍ ଆପା ଡାକୁଥିଲେ ଭି ନାଇଁ ଶୁନବାର୍। ଆଉ ଏଇଟା ଦେଖନ୍ ଗାଡ଼ିର ବାଲ୍ କେନ୍ତା ଏଇଟା ରୁପୁଥିଲି ଯେ, କେନ୍ତା ବଢ଼ିଆ ସିଷ୍ଟମ୍ ଗୁଟେ ହେଇଗଲା ବୋଲେ ତ। ଆଗରେ ଏନ୍ତା ସିଷ୍ଟମ୍ ନାଇଁ ଥାଇ ଯେ କିନି ସେ ଲେବର୍ ମାନେ କିନି, ଲେବର୍ କି କାଣା ବସନ୍ ସେମାନେ ନିଜେ ଲାଗି କରି ତାର୍ ମାନେ ବାଲ୍‌କେ ଇଟା କରୁଥିଲେ। ଆଉ ଭିଉ କେନ୍ତା ଲାଗୁଛେ ଦେଖନ୍, କେନ୍ତା ମସ୍ତ ଲାଗୁଛେ କିନି କହ। ବଢ଼ିଆ ଭିଉଟା ବଢ଼ିଆ ଆଇସି ବୋଲେ ତ, ପୁରା ବର୍ଷା ପାଗ୍ ହେଇଛେ କିନି ବେଲେ ନି କହନ୍, ପୁରା ଯେନ୍ ପାଗ୍‌ଟା ରଖିଛେ ଯେ ଭଲ୍ ଲାଗୁଛେ। ଆଜ୍ ମୁଇଁ ବୋଲବାକେ ମେକଅପ୍ ଫେକଅପ୍ ନି ହେଇନ, ଆସନ୍ ତାର୍ କିନି ଘରର୍ କାମରେ ଲାଗନି ବେଲେ କିନି ମେକଅପ୍ ବିଲକୁଲ ଭି ନି ହେଇ। ଆଉ ଏଇଟା ଛୋଟ ବାବୁକେ ଏବେ ନେଇକରି ଯିମି। ଦେଖ କେନ୍ତା ପାନି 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 ଯାଉଛେ, ବିଲକୁଲ ନି ମାନେ ରେ ପୁଆ ଇ ପିଲା ମୋର୍ କଥା ଜାନିଛ କାଁ? ଚାରେ ପାବୁ ପାପୁ କରମି ବେଲେ ବି କିନି ନାଇଁ ବଲସି। କାଁ କର୍ମା କହନେ, ଦେଲେ ଏଇ ଥଣ୍ଡା ବି ହେଇଯାଇଛେ, ଥଣ୍ଡା ନାଇଁ ଛାଡ଼ବାର୍। ତ ଆଜିର ଭିଡ଼ିଓ ଏତ୍କି ଥିଲା ଫ୍ରେଣ୍ଡ। ଭିଡ଼ିଓ ଯଦି ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, କମେଣ୍ଟ କରବେ। ଚ୍ୟାନେଲ୍ ଯେନ୍ମାନେ ନୂଆ ଥିବେ ସେମାନେ ସବସ୍କ୍ରାଇବ୍ କରବାର୍ ବିଲକୁଲ ନାଇଁ ପାସରିବେ। ଆଉ ପ୍ଲିଜ୍ ଭିଡ଼ିଓକେ ଦେଖୁଛନ୍ ବେଲେ ଲାଇକ୍ ଟେ କରିଦଉନ୍ ଆଉ ସବସ୍କ୍ରାଇବ୍ ଟେ ବି କରିଦଉନ୍, ଏଥିରେ କିଛି ପଇସା ବି ନାଇଁ ଲାଗେ। ତ ନେକ୍ସଟ ଭିଡ଼ିଓରେ ଦେଖା ହେମା ଫ୍ରେଣ୍ଡସ୍, ରହିଲି, ବାଏ ବାଏ।